ଗୁଟେ ଦିନ୍ ଥିଲା, ସେ ଦିନ୍ର, ହଁ, ସେ ଦିନ୍ର ଯେନ୍ ଦିନ ଥିଲା ବଡ଼ି ଦୀପାବଲି। ଆରୁ ଇଟା ହଉଛେ କିନି ଆମର୍ ଅଟୋ, ଯେନ୍ଟା କି ଆମେ ଜଣକର୍ ପାଖେ ବିକି ଦେଇଥିଲୁ ମାତ୍ର 20,000 ଟଙ୍କାରେ। ଆର୍ ସେ ଜଣେ କିନି ଆର୍ ଜଣେକେ ବିକିଦେଲେ ମାତ୍ର 35,000 ଟଙ୍କାରେ। ମାନେ ଆମର୍ ଉପରେ ଶନି ମହାରାଜର ଏତେ ଭଲ୍ କୃପା ଦୃଷ୍ଟି ଥିଲା ଯେ କିନି ଆମେ ଯେନ୍ ଜିନିଷଟାକେ ହାତ୍ ମାରୁଥିଲୁ, ସେ ଜିନିଷଟା ବରବାଦ୍ ହି ହଉଥିଲା। ତ ହେନ୍ତା ଇଟା ବି ବରବାଦ୍ ହେଇଥିଲା। ଏବେ ସେ ଅଟୋ ଗାଡ଼ିକେ କିନି ଭାଡ଼ା ଆନିକରି ଚଲଉଛୁଁ ବେଲେ ଆମକେ କେନ୍ତା ଲାଗ୍ବା? ତ ଏବେ ବି କିନି ମୁଇଁ ଦେବକେ ମନା କରସି, ସବୁଦିନ ଅଟୋ ନାଇଁ ଆନବ ବୋଲି। ତ ଇମାନେ ବି ସବୁଦିନ ନାଇଁ ଆନନ୍। ତ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ତୁମର ସୁନ୍ଦର ସୁନ୍ଦର ସୁନ୍ଦରା ସୁନ୍ଦରୀ ମାନେ? ତ ଯଦି ଭଲ୍ ଅଛନ୍ ତ କାଣା ଦେଖୁଛନ୍? ଏତ୍କି ବେଲ୍ ହେଲାନ ଭିଡିଓ ଦେଖୁଛନ୍, 1 ମିନିଟ୍ 13 ସେକେଣ୍ଡ ହେଇଗଲାନ, ଏବେ 15 ସେକେଣ୍ଡ ବି ହେଇଗଲାନ, 16 ସେକେଣ୍ଡ ହେଇଗଲା, 17, 18, ଯେତେ ବି ହେଇଗଲାନ, ତ ଭିଡିଓକେ କାଁ ହେଲା ଯେ ଲାଇକ୍ଟେ ନାଇଁ କରବାର୍? ଜଲ୍ଦି ସେ ଲାଇକ୍ଟେ କରିଦିଅନ୍ ପ୍ଲିଜ୍। ଆପଣମାନଙ୍କର ଗୁଟେ ଗୁଟେ ଲାଇକ୍ ଆମକେ ବହୁତ ସାରା ମୋଟିଭେଟ୍ କରସି ଆର୍ ବହୁତ ସାରା ଭଲ୍ ପାଇବା ଆପଣମାନେ ଦଉଛନ୍ ବୋଲିକରି ଆମେ ଜାନି ବି ପାରସୁଁ। ତ ଘର୍ ଦୁଆର୍ ଯଦି ଦୀପାବଲି ହଉଛେ, ଘର୍ ଦୁଆର୍କେ ଲିପା ଘଷା ଟିକେ ନାଇଁ କରବ ବେଲେ କେନ୍ତା କରି ହେବା? କେନ୍ତା କରି ହେବା? ଲୋକ୍ ନାଇଁ କହେବେ ଫେର୍ ଯେ କେନ୍ତା କରି ହେବା ଏନ୍ତା। ତ ଚାଲନ୍ ଫେର୍ ଦୁଆର୍କେ ଟିକେ ଢଲା ପୁଛା ବି କରିଦେମା। ଆମର୍ ଦୁଆର୍ କିନି ଜଷ୍ଟ ଟିକେ ବାକି ସିରମେଟ୍ ଅଛେ, ବାକି ସବୁଆଡ଼େ ମାଏଟ୍ ଅଛେ। ଆର୍ ଆଘର୍ ବାଗି ତ ଏବେ ଖର୍ସି ବି ମିଲବାର୍ ନାଇଁ ନା ଯେ ଛେଟନା ବାଟେ ଖର୍ସି ଆନିକରି ଦୁଆର୍କେ ପୁରା ଚକଚକେଇ ଦେମା। 2 ଦିନ୍ କରି ବେଟିଛେଁ ପିଲେ, 2 ଦିନ୍ କରି ଖର୍ସି ମୁଇଁ ବେଟିଛେଁ ବେଲକେ କିନି ଖଣେ ବାଗି ବାହାରିଛେ। ସେଟା ବି ଦୁଇଟା କ୍ୱାର୍ଟରକେ ମୁଇଁ ଘସଲି, ଘସଲା ପରେ ଯେନ୍ ଖର୍ସି ବଚିଥିଲା କିନି, କାଲିରୁ ତ ଦୁଆର୍କେ ମୁଇଁ ଢାଲି ନାଇଁ ଥିଲି। ଯେତେବେଲେ ଦୀପାବଲି ହେବା ହେତେବେଲେ ଢାଲମି, ଆର୍ ଆଏଜ୍ କି କାଏଲେ ଏନ୍ତା ସବୁ କନଫ୍ୟୁଜନରେ କିନି କାଲିର୍ ମୁଇଁ ଘରକେ ନୁଡ଼ା ଘସି ଦେଇଥିନି, ଆଏଜକା ଦୁଆର୍କେ ଢାଲି ଦଉଛେଁ। ତ ଦୁଆର୍ ଢଲାରେ କିନି ରଚେ ବାଗି ହି, ମାନେ ପାଏନ୍ ତ ରଚେ ବାଗି ହି ଜାଗାକେ ହି ଖର୍ସି ପାଏନ୍ଟା ହେବା। କାଁ କରବ, ଏତେ ମହଗର ମାନେ ଖର୍ସି ବି ଘିନି ଆନବା ଲୋକେ ପଛେ ମିଲବା, ଆମର୍ ବାଗି ବେଟି ଖିଆ ଲୋକେ ନାଇଁ ମିଲେ ପିଲେ। ତ ସିଆଡ଼େ କାଲି ଆଡବେଷ୍ଟର ତଲେ କିନି ସବୁ ସାମାନ ପତର୍ ରଖା ରୁଖି ହେଇଥିଲା, ଆର୍ ଆପଣମାନେ ତ ଦେଖିଥିବେ ଶାଗ୍ ତୁନ୍ ବି ରଖି ଦେଇଥିଲି। ତ ହେଥିର୍ଲାଗି କାଲି ସିଆଡ଼େ ମୁଇଁ ବନ୍ଧା ବୁନ୍ଧି ନାଇଁ କରିଥିନି। ଯେନ୍ କୁଲର ଥିଲା, ଡବା ବୁତଲ ଯାହା ଯାହା ବି କେଚରା ଜବଡ଼ା ଥିଲା, ସବୁକେ ଆମେ ନିକର୍ ପିଛାର୍ କୁଣ୍ ବାଟେ ରଖିଦେନୁ। ଘର୍ ବାଟ୍ ଦୁଆର୍ ସୁନ୍ଦର ଦିଶୁଥିଲା, ତେଲା ପିଛାର୍ କୁଣ୍ ବାଟକେ କେନ୍ ଦେଖୁଛେ, ହେନ୍ତା ବାଗି କଥା ଏ। ଆମର୍ ଦିହେଁକେ, ମୁହଁକେ ଯେତେ ସଜାଲେ କାଁ କରବ, ଦିହେଁକେ ଆମେ ସଜାସୁଁ କାଁ କହ? ଦିହେଁକେ ବିଲକୁଲ ହି ଆମେ ଯତନ୍ ନାଇଁ କରୁ। ମୁହଁ ତ ଚକଚକୁଥିଲେ ହେଲା, ଦିହେଁ ବାଟକେ କେନ୍ ଧ୍ୟାନ୍ ଦଉଛେ ବୋଲିକରି। ଲେକିନ୍ ଧ୍ୟାନ୍ଟା ସବକର୍ ଆଡ଼େ ହି ଯାଏସି, ଆର୍ ମୋର୍ ବାଗି ଲୋକ୍ ସବକର୍ ଆଡ଼େ ହି ଧ୍ୟାନ୍ ଦେସି। ତ ଇନ ତାପରେ କିନି ଦୁଆର୍କେ ସବୁ ଟିକେ ମାନେ ଢଲା ଢୁଲି କରିଦେଲି, ହେନ୍ତା ବାଗି କଥା ଏ। ତ ଇ ଯେନ୍ ଅଖା ବସ୍ତା ମାନେ ଦେଖୁଛନ୍ ଆପଣମାନେ, କେତେ ଟଙ୍କାରେ ବିକସନ୍, କେତେ ଟଙ୍କାରେ ଘିନସନ୍, କିଛି ଆଇଡ଼ିଆ ଅଛେ ବେଲେ ମତେ ଜଣାବେ, କେନ୍ଥିର୍ ଲାଗି ମତେ ଇଟା ବିକବାର୍ ଅଛେ। ତ ଆମର୍ ଘରେ କିନି ହେନ୍ତା ବହୁତ ସାରା ବସ୍ତା ଅଛେ, ମାନେ 1500 2000 ତ ମୁଇଁ ବିକି ହି ପକାସି। ଆର୍ ସେଟା ମୋର୍ ଫୁଗଲି ହେସି ପିଲେ, ହେଥିର୍ ଲାଗି ମୁଇଁ ପଚରଉଛେଁ। କଲେ କଲେ କର କହେବ, ମୁଇଁ କଲେ କଲେ କର ଧୀରେ ଧୀରେ କର ବିକିଦେମି। ତ ଇନ ବି କଲେ କଲେ କର ଧୀରେ ଧୀରେ କର ମୋର୍ କାମଟା ବି ମୁଇଁ ସାରିଦେନି ନା, ଆରୁ ଦୁଆର୍ ଦୁଆର୍କେ ଖାଇ କରୁଛେଁ। ଏବେ କାର୍ତ୍ତିକ୍ ମାସ୍ ହେଲା ନା, କାର୍ତ୍ତିକ୍ ମାସେ କିନି ଦୁଆର୍ ଘର୍ ସବୁ ମାଏଟ୍ ଲିପା ଲୁପି ହେସି। ତ ମୁଇଁ ବି ମାଏଟ୍ ଲିପା ଲୁପି କାମଟା ମୋର୍ ଆରମ୍ଭ କରିଦେମି ନା। ଆପଣମାନେ ଭିଡିଓ ଦେଖବାର୍ ଲାଗି ରେଡି ରହନ୍, କାରଣ ମୁଇଁ ଏତ୍କି ସାରା କାମ୍ କରୁଛେଁ, ମୁଇଁ ଏତ୍କି ସାରା କାମ୍ କରୁଛେଁ ବୋଲି ଦେଖେଇ ହେବାର୍ ବି ତ ଜରୁରୀ ଅଛେ ନା ପିଲେ, ତ ହେଥିର୍ ଲାଗି। ତାପରେ ଆସ୍ନି ଇନ ଆରୁ ଚୁଆଁଶାଲ୍କେ ପାଏନ୍ ଆସିଥିଲା ନା ବେଲକେ କିନି ମୁଇଁ ଭାବ୍ଲି ଚାଲ ଫେର୍ ଇନ ହାତ୍ ମୁହଁ ଧୁଇ ପକାମା, ଗାଧି ବି ପକାମା ବୋଲିକରି। ତାପରେ ଗାଧି ବୁଡ଼ି କରି ଇଟା ମୁଇଁ ପଲେଇ ଆସ୍ନି ଆମର୍ ରନ୍ଧା ଘରକେ। ତ ଏଜ୍ କିନି ବଡ଼ି ବେଲ୍ ଟିକେ ରାନ୍ଧୁଛେଁ, ମତେ ଯିବାର୍ ଥିଲା ମିଟିଂ, ମାନେ SHG ର ମିଟିଂ ଯେ ନାଇଁ କେଁ, GPLF କେ ମିଟିଂ ଯିବାର୍ ଥିଲା ଆମର୍ ଗ୍ରାମ ପଞ୍ଚାୟତ ଅଫିସ୍ କେ। ତ ସେନ କିନି ଆମର୍ ଯେନ୍ EC member ମାନକର୍ ପ୍ରେସିଡେଣ୍ଟ, ସେକ୍ରେଟାରୀ, CRP ସବକର୍ କିନି ଗୁଟେ ମିଟିଂ ହେସି, ମାସକ ଗୁଟେ ମିଟିଂ। ତ ସେ ମିଟିଂରେ ଆମେ କଥାବାର୍ତ୍ତା, ଦିଆ ନିଆ, ପଇସା ପତର୍ ସବୁ କଥାବାର୍ତ୍ତାଟା ହେସୁଁ। ତ ସେ ମିଟିଂ ଯିବାର୍ ଥିଲା ବେଲକେ କିନି ମୁଇଁ ଚାହା ପାଏନ୍ ଆର୍ କାଣା ବନେଇଛେଁ ବୋଲଛ, ମୁଇଁ ଜଲ୍ଦି ସେ କରି ଖାଲି ଭାତ୍ ଦାଏଲ୍ ଟିକେ ହେଇଯାଉ, ମିର୍ଚା ମୁର୍ଚି ଟିକେ ଭାଜି ଦେଇକରି ଖାଇ ଦେଇକରି ଆମର୍ ଫିଟ୍ ଫିଟି ଗାଡ଼ିରେ ପଲେଇ ଯିମି ବେନି, ଖୁସ୍ ଖୁସ୍ କରି ଫଟ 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 କରି। ଗଧା ବୁଡ଼ା ତ କରିଛେଁ, ରନ୍ଧା ବଢ଼ା ତ ମୋର୍ ଆରମ୍ଭ ହେଇଗଲା ନା, ତ ମୁଇଁ ଭାବଲି ଚାଲ ଭଗବାନକେ ପୂଜା କରିଦେସି, ଆର୍ ତାର୍ ସାଙ୍ଗେ ଫପରା ଝଞ୍ଜରା ବି କରିଦେସି ବୋଲି। ତ ଯେନ୍ତା ମୁଇଁ ଆସିକରି ଦେଖିଛେଁ, ବାଉଁଶର ଲକ୍ଷ୍ମୀ କହେସନ୍ ଯେ କିନି ବାଉଁଶକେ ପୂଜା ନାଇଁ କରନ୍ ବୋଲିକରି, ଲେକିନ୍ ବାଉଁଶରେ କିନି ଧାନ୍କେ ଗୁଥି କରି ଯେନ୍ଟାକି ଆମେ ପୂଜା କରସୁଁ, କୁଲା ଯେନ୍ ବାଉଁଶରଟା ହେତି ଆମେ ପୂଜା କରସୁଁ। ଲେକିନ୍ କହେସନ୍ ଯେ ବାଉଁଶ ଅଲକ୍ଷ୍ମାର ପ୍ରତୀକ ଏ ବୋଲିକରି, ଯେନ୍ଟାକି ଆମେ ମଲା ଦିନେ ଆମକେ ସେନ ନି କରି ଯାଏସନ୍, ଆରୁ ବାଉଁଶର ଧୂପଖାଡ଼ି ନାଇଁ ଜାଲବାର୍ କଥା ବୋଲିକରି। ତ ବାଉଁଶ ଭଲ୍ ଏ କି ଖରାପ୍ ଏ ଯେ ହେଟା ମତେ ଘାଏ ଜଣାବେ, ଆରୁ ଇଟାର୍ ଲଜିକ୍ କାଣା ଯେ ମତେ ଜଣାବେ, କାରଣ ମୁଇଁ ଇଟାର୍ ବାବଦରେ କିଛି ବି ନାଇଁ ଜାନେ। ତ ଇନ ତାପରେ ଦେଖଲି ଯେନ୍ତା କିନି ମୂଷା ପୁରା ସେ ବାଉଁଶର ଯେନ୍ ଧାନ୍, ମାନେ ଧାନ୍ ଲକ୍ଷ୍ମୀ ଥିଲା, ସେଟାକେ ହିଟେ ହିଟେ କରି ଖାଇ ଦେଇଛେ। ତ ସେଥିର୍ ଯେନ୍ ଯାହା ବି ଚୁପା ପଡ଼ିଥିଲା କି ଯାହା ଯାହା ବି ପଡ଼ିଥିଲା ପୂଜା ପାଠ କଲାଟା, ସବୁକେ ମୁଇଁ ଫାପରି କରିକିନି ଗୁଟେ କୁଲାରେ ଛିନି ଦଉଛେଁ। ଆର୍ ଇନ ସବୁ ଭଗବାନ୍ ମନକେ ବି ଟିକେ ଟିକେ ଖଣିଆ କରିଦଉଛେଁ। ତ ମତେ ଲାଗୁଛେ କିନି ଶିବ ଭଗବାନ୍ ଗୁଟେ ଖାଲି ଖଣିଆ ମହାପ୍ରଭୁକେ ବି ପୂଜା କରି ହେସି, ବାକି ସବୁ କେନ୍ ମହାପ୍ରଭୁ ଯଦି ଟିକେ ଖଣିଆ ହେଇଗଲେ ପୂଜା ନାଇଁ କରି ହୁଏ ବୋଲିକରି। ଆରୁ ହେଥିର୍ଲାଗି ଲକ୍ଷ୍ମୀ ଯେନ୍ଟା ନେଇକେ ଦୁଇଟା ଥିଲା, ସେଟା ଖଣିଆ ହେଇଯାଇଥିଲା ନା, ତ ସେଟାକେ ମୁଇଁ ରଖିଦେଲି। ଆର୍ ତାପରେ ଯେନ୍ ୱାଲ୍ ପେପର୍ ଥିଲା କିନି, ମୁଇଁ ଭାବୁଛେଁ ଆଜ୍ ଗୁଟେ କିଛି ନୂଆ ଲୁକ୍ଟେ ଦେମା ଆମର୍ ଯେନ୍ ପୂଜା କରବାର୍ ଜାଗାକେ। କାଣା ହଉଛେ କି ପୁଛି ଦେବ ଯେତେବେଲକେ କି ଧୁଇ ଦେବ ବେଲକେ କିନି, ଯେନ୍ ଏଟା ଟିକେ ସିରମେଟ୍ ଅଛେ, ବାକି ତ ସବୁ କ୍ୱାର୍ଟର ସାରା ମ୍ୟାଟ୍ ଅଛେ, ତ ମ୍ୟାଟ୍ରେ ବେଶୀ ଲାଗ୍ବା କି ସିରମେଟ୍ରେ ବେଶୀ ଲାଗ୍ବା। ମୁଇଁ କେବେ କେବେ କାଣା କରସି, ଯେନ୍ ଧୂପ୍ ଦୀପ୍ ଇଟା ମାନେ ଯେନ୍ ପଡ଼ିଥିସି, ସିନ୍ଦୁର୍ ପଡ଼ିଥିବା କି ଧର ସେ ଧୂପଖାଡ଼ିର ଯେନ୍ ଗୁଣ୍ ପଡ଼ିଥିବା ବେଲେ କିନି ମୁଇଁ କାଣା କରସି, ପାଏନ୍ ଦେଇକରି ପୁରା ମାନେ ଛପ୍ ଛପାତେ ରେତି ରେତି ସଫା କରିଦେସି। ତ ହେଥିର୍ ଲାଗି କିନି ମୁଇଁ ଭାବଲି ଚଲୋ ଇଟା ଯେନ୍ ଅଛେ ୱାଲ୍ ପେପର୍, ଇଟା ମୁଇଁ ଅନଲାଇନ୍ ମଗେଇଥିଲି, ୱାଲ୍ ପେପର୍କେ ଚିପକେଇ ଦେସି, ମାନେ ଦୁଇ ପିସ୍ କେ କିନି 100 ଟଙ୍କା ପଡ଼ିଥିଲା ଏନ୍ତା। ତ ବାକି କିନି ଅଠା ବହୁତ ହି କମ୍ ଅଛେ, ତ ସେଥିର୍ ଲାଗି ମୁଇଁ ଭାବଲି ଚାଲ ଫେଭିକ୍ୱିକ୍ ଅଠା ଦେଇକରି ଚିପକେଇ ଦେସି। ବଡ଼ଟେ ଡବା ଗୁଟେ ଆନିଥିଲି, ଲେକିନ୍ ବଡ଼ଟେ ଡବା ଭିତରୁ କିନି ପଶେ ହି ବି, ମାନେ ଚାମଚେ ବି ନାଇଁ ନା। ଆମର୍ ପିଲା ସବୁ ହି ମାନେ ରାବଣ କଂସ କାଣା କାଣା ବନେଇ ବନେଇ କରି ସାଇଡ୍ ଦେଇଛେ। ତ ଇନ ତାପରେ ମୁଇଁ ସେଟାକେ ଟିକେ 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 ଦେଇକରି ନାପି ନାପି କରି ନେଇକେଁ ଲଟକେ ଲଟକେ କରି କାଟି କୁଟା ଦେଲି। ତ ଏନ୍ତା କିଛି ଥିଲା ଆମର କଥା ଆଜିର। ଆର୍ ମୁଇଁ କିଛି ମାନେ ଚେଞ୍ଜ କରବାର୍ ଲାଗି ଚେଷ୍ଟା କରିଛେଁ, ଆର୍ ବି ବହୁତ ସାରା ଜିନିଷ୍ ଚେଞ୍ଜ କରମି। ମଗଶିର୍ ମାସ୍ ତ ଆସୁ, ହେ କି ନି କହ? ତ ଭଗବାନ୍ ମନକେ ସାଇଡ୍ କରିଦେନି। ମୁଇଁ କିନି କୁଣି ଗୁଟେ ରଖିଛେଁ। ଏବେ ସବୁଦିନ୍ କିନି ପୂଜା କଲା ବେଲକେ ହେତି 5 ଟଙ୍କା ହଉ, 10 ଟଙ୍କା ହଉ, ସବୁଦିନ୍ ଗଲାମି। ତ ଇଟା ଲୁକ୍ କେନ୍ତା ଆସ୍ଲା ଏବେ କହ, ଭଲ୍ ଦିସ୍ଲା କି ନି? ଆର୍ ହେତି କିନି ଏବେ କପଡ଼ା ଗୁଟେ ଧରିକରି ପୁଛିଦେଲେ ବି ହେଇଯିବା। କେଁ ଆବଶ୍ୟକ ଅଛେ ପାଏନ୍ ଦେଇକରି ଛପ୍ ଛପା କରି ପୁଛବାର୍? ଓଲ୍ କପଡ଼ା ଟିକେ କଲ, ପୁଛିଦେଲ, ହେ କି ନି? ତ ଇନ ପିଢ଼ା ଗୁଟେ ଥିଲା, ସେ ପିଢ଼ାକେ ବି ମୁଇଁ ଇନ ଟିକେ ବାଗି ଷ୍ଟିକର୍ ମାରିଦେନି, ଯେନ୍ଟା ୱାଲ୍ ପେପର୍, ଯେନ କି ଆମର୍ ଜଗନ୍ନାଥ ମହାପ୍ରଭୁକେ ମୁଇଁ ବସାସି। ତ ତାପରେ ଜଗନ୍ନାଥ ମହାପ୍ରଭୁ ସାଇଡ୍ରେ ଲକ୍ଷ୍ମୀ ମାତା ଦେଖ। ତ କିଛି ଏନ୍ତା ପ୍ରକାର ରଖ୍ସି। ତାପରେ କିନି ଚନ୍ଦନ ପେଢ଼ି, ତାପରେ ଗଙ୍ଗା ଜଲ୍ ସବୁ ଇ ପାଖେ ହେଇଥିସି। ଯେବେ ବି ମୁଇଁ ପୂଜା କରସି ଜଲ୍ଦି ଜଲ୍ଦି କରି, ଇ ପାଖେ ମତେ ଖୁଜବାର୍ ଲାଗି ନାଇଁ ପଡୁଥିବା ଯେନ୍ତା। ଦେଖିପାରୁଥିବେ, ମୁଇଁ ଏନ୍ତା କରି କିଛି ସଜେଇ ସୁଜା କରି ରଖିଦେସି। ତ ଇନ ସରଲା ମୋର୍ କାମ୍। ତାପରେ କିନି ମିଟିଂ ତ ଯିବାର୍ ଥିଲା, ଲେକିନ୍ ମିଟିଂ ମୁଇଁ ଆର୍ ଯାଇ ନାଇଁ ପାରଲି, କାରଣ ଆମର୍ ଗାଡ଼ିର ଷ୍ଟାଣ୍ଡ ହିଁ କାମ୍ ନାଇଁ ଦଉଥିଲା। ଆର୍ ଦେବ୍ ଆସ୍ଲା ପରେ କେନ୍ତା କେନ୍ତା କରିକରି ସେଟାକେ ଚଲାଲି। ତ ଷ୍ଟାଣ୍ଡ ଦେଇ ନାଇଁ ହେଲେ କେନ୍ତା ଯିବ କହ? ତାପରେ 4 ବଜେ ଟାଇମ୍ ହେଇଥିଲା ନା, ତ ମୁଇଁ ଭାବଲି ଚାଲ ଆମ୍ ପତର୍ ଦୁରା ତୁଲି ପକାମା, ଯେହେତୁ ଦୀପାବଲି ଏ, କାଲି ତ ଆମେ ଦୀପାବଲି ନାଇଁ ମାନିଥାଇ, ତ ଆଏଜ୍ ଦୀପାବଲି ମାନୁଛୁଁ, ତ ଚାଲ ଫେର୍ ସଜାବାରଟା ଷ୍ଟାର୍ଟ କରିଦେମା। କାଲି ଠାନୁ ହେଲା ସଜଉଛେଁ, 4 ଦିନ୍ କର୍ ସଜାମି, ସଜାବାର୍ ଭିଡିଓ, ସଜାବାର୍ ଭିଡିଓ, ସଜାବାର୍ ଭିଡିଓ, କେତେ ଦିନ୍ କର୍ ସଜାମି? ତ ଆମ୍ ପତର୍ ଲଗାଲା ପରେ କେନ୍ତା ଲାଗୁଛେ କହ ତ? ତାର୍ପରେ ଟିକେ ପରେ ମୋର୍ ମୁଡ୍ ମାଡ୍ ଚେଞ୍ଜ ହେଇଗଲା, ଆର୍ ବାର୍ ଦୁଆରେ ନେଇକେଁ ଫେର୍ ଗୁଟେ ଫୁଲ୍ ମାଲା ଦେଲି। ରିଅଲ୍ ବାଲା ଫୁଲ୍ ମାଲା ତ ଆମର୍ ହେ ନାଇଁ ନା। ଗଛ୍ ଗୁଟେ ଜଗେଇଥିନି, ଗଛ୍ ଗୁଟେ କାଣା, ମୁଇଁ 20ଟା ଗଛ୍ ବି ଜଗେଇଥିମି, ଦୁଇ ଥର୍ କରି ଜଗାନି, ଲେକିନ୍ ଦୁଇ ଚାର୍ଟା ଗଛ୍ ଯେନ୍ ଜିଇଛେ ସେଥି ବି ନାଡ଼ୋ ଫୁଲ୍ ଫୁଟୁଛେ। ଏନ୍ତା ଖୁପା ଫୁଲ୍ ଫୁଟିଥିତା, ମଡ଼ା ଫୁଲ୍ ବେଲେ ସିନା ସୁନ୍ଦର୍ ଲାଗିଥିତା। ତ ଏବେ ଫେର୍ ମୁଇଁ ଗୁଟେ ଡିଜାଇନ୍ କରୁଛେଁ, ଦେଖୁଛ, ଡିଜାଇନ୍ କରବାରେ ମୋର୍ ପାଖେ ପରେ ଆଇଡ଼ିଆର କମି ନାଇଁ ନା। ତ କେନ୍ତା ଲାଗଲା କହ? ମୁଇଁ ତ ବହୁତ ହି ଖୁସ୍ ଅଛେଁ। ଆର୍ ଇନ କିନି ଆୟୁ ଆର୍ ଅଂଶୀ କିନି ଭିତରେ ପଢୁଥିଲେ, ତ ଆୟୁ କହୁଛେ ମୁଇଁ 50 ପତେ ଲେଖ୍ମି, ତାର୍ ପରେ ମାନେ ଯେନ୍ ହିସାବ୍ ନାଇଁ କେଁ, ମୁହୁଁରେ ହି ଯେନ୍ ହିସାବ୍ କରବାଟା ନାଇଁ କେଁ, ହେଟା ଶିଖୁଛେ। ମାନେ 2 2 ମିଶିଲେ 4, 4 4 ମିଶିଲେ 8, 8 8 ମିଶିଲେ 16, 16 16 32, ହେନ୍ତାଟା ଶିଖୁଛେ ଇଟା। ତାପରେ ଇନ କିନି ମୁଇଁ ଫାଇନାଲ୍ ଲୁକ୍ଟା ଦେଖେଇ ଦଉଥିଲି। ଛୋଟ୍ଟେ ଘର୍ ଆମର୍ ମହଲ୍ ନାଇଁସେ, ଦେଖବାକେ ଗଲେ ମହଲ୍ରୁ କମ୍ ବି ନାଇଁସେ। ଯେତେ ହେଇପାରବା ମୁଇଁ ସଜାବାର୍ ଲାଗି ଚେଷ୍ଟା କରସି, ଆର୍ ସଜାଲା ପରେ ମତେ ବହୁତେ ଖୁସ୍ ବି ଲାଗ୍ସି। ଯେନ୍ ଦିନ ବଡ଼ଟେ ଘର୍ ହେବା, ସେ ଦିନ ସିନା ହେବା, ଆଜିର୍ ଲାଗି ତ ନାଇଁ ନା। ଲେକିନ୍ ଆଏଜ୍ ଯେନ୍ଟା ଅଛେ, ଏତ୍କି ବି କିଛି ଲୋକର୍ ପାଖେ ନାଇଁ ନା। ତ ମତେ ତ ବହୁତ ହି ଖୁସି ଲାଗ୍ସି ଯେ ମୁଇଁ କିଛି ନା କିଛି ଗୁଟେ ଗୁଟେ କରୁଥିସି। ଦିବାଲି ଆସୁଛେ ଆର୍ ରଙ୍ଗୋଲି ନାଇଁ ବନାଲେ କେନ୍ତା କରି ହେବା? ତ ଇଟା ମୁଇଁ ଡିଜାଇନଟା କାଟି ଦେଇଛେଁ ଆର୍ ଚାଲ ଫେର୍ ରଙ୍ଗୋଲି ବନାବା ଷ୍ଟାର୍ଟ କର୍ମା। 1, 2, 3, 4, ଝପାକ୍ ସେ ଦେଖ, ମୁଇଁ କେତେ ଜଲ୍ଦି ପରେ ବନେଇଦେସି। ତ ମୁଇଁ କିନି ଫାର୍ଷ୍ଟ ଟାଇମ୍ କିଛି ଏନ୍ତା କରି ରଙ୍ଗୋଲି ବନେଇଛେଁ ପିଲେ, ଯେନ୍ତା ବି ବନେଇଛେଁ କିନି ତାରିଫ୍ ଟିକେ କରିଦେବ, ଆର୍ ଭଲ୍ ନାଇଁ ବନିଥିଲେ ଭଲ୍ ନାଇଁସେ ବୋଲିକରି ନାଇଁ କହେବ, ହେଲା, ମନ୍ ଭାଙ୍ଗି ଯାଏସି। ତ ଇନ କିନି ମୁଇଁ ଯେନ୍ତା ବି ହେଇଛେ କିନି, ମୁଇଁ କେବେ ବି ଏନ୍ତା କରି ନାଇଁ ବନାବାର୍, ଇଥର ଫାର୍ଷ୍ଟ ଟାଇମ୍ କିନି ମୁଇଁ ଭିଡିଓ ଭିଡିଓ ଦେଖିକରି, କିଛି ଲଜିକ୍ ବୁଝିକରି ତାପରେ ବନେଇଛେଁ। ତ କେନ୍ତା ଲାଗୁଛେ? ଆରୁ ଇନ ମୁଇଁ ରେଡି ହେଇକରି ପଲେଇ ଆସଲି। ଏବେ କିନି ବୁନ୍ଦି ଯେନ୍ ବନେଇଥିନି କାଲିର୍, ଆର୍ 2 ଦିନ ହେଲା କିନି ଆମର୍ ଘରେ ବିଲକୁଲ ବି ଆଇଁଷ୍ ରନ୍ଧା ନାଇଁ ହେବାର୍, ମୁଇଁ ଆଗରୁ କହିଦଉଛେଁ। ତ କିଛି ଆର୍ ମତେ ସଫା କରବାର୍ ଆବଶ୍ୟକ ନାଇଁ ପଡ଼ବାର୍। ତ ବୁନ୍ଦି ବନା ହେଇଥିଲା, ଯେନ୍ଟା କି ମୁଇଁ ବନେଇଥିଲି ମୁଇଁ। ଆର୍ ମୁଇଁ ଯାହା ବି କିନି ନିଜେ ବନେଇ କରି ଭଗବାନକେ ଭୋଗ ଲଗାବାକେ ମତେ ପସନ୍ଦ ଏ। ତ ଇନ ତାପରେ ଚାଲ ଫେର୍ ଯିମା ପୂଜା କରି। ତ ଇନ ମୁଇଁ ଆସଲି ଆରୁ ଇନ ଉର୍ନାଟେ ଦେଇଦେନି। ଶାଢ଼ୀ ନାଇଁ ପିନ୍ଧିନା ବେଲେ ତ ଡ୍ରେସଟେ ପିନ୍ଧି ଦେଇଛେଁ, କେତେ ଆର୍ ରାତିର୍ ବେଲେ ଶାଢ଼ୀ ଗୁଟେ ପିନ୍ଧସ ବାଗି ଲାଗଲା ମତେ। ତାପରେ ଦୀପ୍ ଜଲାନି, ଧୂପଖାଡ଼ି ଜଲାନି ଆରୁ ଭଗବାନକେ ଟିକେ ପୂଜା କରିଦେନି। ଆର୍ ଏନ୍ତା ହି ସବୁଦିନ ସୁଖ ଶାନ୍ତିରେ ଭଗବାନ ରଖିଥାଉ ବୋଲିକରି। ଆର୍ ବହୁତ ସାରା ଜିନିଷ୍ ମୋର୍ ମନ୍ ଭିତରେ ଥିସି, ଲେକିନ୍ ସବୁ ଜିନିଷଟା ଆମେ କଲେ ହିଁ ଆମକେ ମିଲବା। ଆର୍ ଯେନ୍ ଜିନିଷ୍ ମାନେ ମୁଇଁ ଆମର୍ ଘରୁ ଶିଖିଛେଁ କିନି, ଦେଖ, କିଛି ଲୋକ୍ କିନି ଇନ ପୂଜା ନାଇଁ କରନ୍, ଆମେ ପୂଜା କରସୁଁ ବୋଲେ ତ ଯାହା ମୁଇଁ ଆମର୍ ଘରୁ ଶିଖିଛେଁ ସେ ସବୁ ଜିନିଷ୍କେ କରସିଁ। ଯେନ୍ତା କି ଦୀପାବଲି ଦିନ ପୂଜା କରବାର୍, ଭୋଗ ଲଗାବାର୍, କାର୍ତ୍ତିକ ପୁନି ଦିନ ପୂଜା କରବାର୍, ଭୋଗ ଲଗାବାର୍, ଭଗବାନକେ ଗୁଧାବାର୍ କାର୍ତ୍ତିକ ପୁନି ଦିନ, ହେନ୍ତା କିଛି ଛୋଟିଆ ଛୋଟିଆ ଜିନିଷ୍ ମାନେ ମୁଇଁ ଆମର୍ ଘରୁ ଶିଖିଛେଁ, ତ ସେ ସବୁ ଜିନିଷ୍ କରସିଁ। ତ ଇନ ଭଗବାନକେ ବି ମୁଇଁ ଭୋଗ ଲଗେଇ ଦଉଥିଲି। ଦେଖି ପାରୁଥିବେ ମୁଇଁ କେନ୍ତା ଭୋଗ ଲଗାସି। ମୁଇଁ ଏନ୍ତା ଶିଖିଛେଁ ବେଲକେ କିନି ଏନ୍ତା କରସିଁ। ଆପଣମାନଙ୍କର୍ ଘରେ କେନ୍ତା କରସନ୍ ଯେ ମତେ ବି ବତାବେ। ଆର୍ ମୁଇଁ ତ ସବକର୍ ଘରର୍ ନାଇଁ ଦେଖବାର୍ ନା, ଯେନ୍ତା ମୋର୍ ମା କରୁଥିଲା, ଯେନ୍ତା ମୋର୍ ଆଇର୍ନୁ ଶିଖିଥିଲା, ମୁଇଁ ହେନ୍ତା କରସିଁ। ତାର୍ପରେ କିନି ଇନ ଆମେ ସମସ୍ତେ ନୂଆଟା ଗୁଟେ ଗୁଟେ ପିନ୍ଧି ସାରିଥିଲୁ ନା, ଆରୁ ମୁଇଁ ଇନ କିନି ଦୀପ୍ ଲଗଉଥିଲି। ଆର୍ ରଙ୍ଗୋଲି ମୋର୍ କେନ୍ତା ଲାଗୁଛେ କହେବେ। ଯେନ୍ତା ମତେ ଆଏସି କିନି ମୁଇଁ ହେନ୍ତା ବନେଇଛେଁ। ମୁଇଁ ବି ନାଇଁ ଜାନେ ହେତେ ଭଲସେ କରି। ତ ଇନ ଆମର୍ ଦେବ୍ ବାବୁ ଆସ୍ଲେ ହାଫ୍ ପ୍ୟାଣ୍ଟ ଗୁଟେ ପିନ୍ଧିକରି, ତ ସେମାନଙ୍କର୍ କଥା ଆର୍ କାଣା କହେବ, ସେମାନକେ ହିଁ ଷ୍ଟିକର୍ ମାରି ଦେଇଛେଁ ମୁଇଁ ଇନିକେ। ତ ସମସ୍ତେ କିନି ଆମର୍ ଦୀପାବଲିକେ, ମାନେ ଆମେ ଯେତେବେଲେ ଦୀପାବଲି ମାନସୁଁ କିନି ସମସ୍ତେ ବହୁତ ହି ଖୁସ୍ ଥିସୁଁ। କାଏଁଥିର୍ ଲାଗି ଜାନିଛ? ସବୁ ଛୁଆମାନେ କିନି ମତେ କମି ମେହସୁସ୍ କରେ ନାଇଁ ଦିଅନ୍, ଜାନିଛ କିନି। ଏନ୍ତା ବତରେ କିନି ସେ ଛୁଆମାନେ ଇ ଲଖା ଆସିକରି କିନି ମୋର୍ ପାଖେ ଯେତେ ମାନେ ଗହ ହେସନ୍ କିନି, ତ ମତେ ବହୁତେ ଭଲ୍ ଲାଗ୍ସି। ତାପରେ କିନି ମୁଇଁ ଦୀପ୍ ଜଲେଇଥିନି, ପହେଲା ତ ଦୁଆରେ ଜଲେଇଥିନି, ତାପରେ କିନି ମୁଇଁ ଘର୍ ଭିତରେ ବି ଦୀପ୍ ଗୁଟେ ଗୁଟେ ଦେଇଦେମି। କାରଣ କିନି ଇ ଯେନ୍ ଦୀପ୍ ଜାଲସୁଁ କିନି, ଇଟା କିନି ଅନ୍ଧାର୍ରେ କିନି ଉଜାଲାର ପ୍ରତୀକ୍ ଏ। ଆରୁ କେବେ ବି କିନି ତମେ ବୁରାଇ ଉପରେ ଅଚ୍ଛାଇର ଜିତ୍ ହେସି, ଆରୁ ସହି ଥିଲେ ଯୁଗେ ରଜା ନେ ବଲସନ୍ କେଁ? ତ ହେନ୍ତା ବାଗି କଥା ଏ, ଆଏଜ୍ ନାଇଁ ହେଲେ କାଏଲ୍ କିନି ଅନ୍ଧାର୍ ହଟ୍ସି, ଆର୍ ତମର୍ ଲାଇଫ୍ରେ ଯେତେ ବି ଦୁଃଖ୍ ଥିସି କିନି ସେଟା ଦିନେ ନା ଦିନେ ଶେଷ୍ ହେସି। ଯେନ୍ତା ଆମର୍ ବି ଜୀବନରେ କିଛି ନା କିଛି ଶେଷ୍ ହେଇଛେ କି ନି କହ? ବମ୍ ଜଲଉଛ କି ତମେ ଖେଲୁଛ, ଏଟା ମୁଇଁ ବୁଝିନି ବାବା। ଫୁଟଲା, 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 ଫୁଟଲା। ଫୁଟଲା, ଇ ଲୋକର କାନେ ଫାଟୁ। ଫାଟଲା, ଫାଟଲା। କେନ୍ ରେ? ମିଟି, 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 ମିଟି କରୁଛି। ଫାଟଲା, ଫାଟଲା। ବାଃ। ବାଃ। ନି, ଇଟା ପହଲା ଉଡ଼ାମୁ। ଇଟା ଖୁଲ। ସେ ତୋର ବାପା ଯେ। ତମେ ତ ଅଛ। ହଁ। ହେବ। ହେବ ତା। ତମେ ହେବ ଘର ଆଡ଼େ ବୁଆ। କଣ ଛାଡ଼? ମାମୁକେ ଦେଖ କେନ୍ତା କରୁଛେ। ଲା, କୁକୁରକେ ନା କର। ଉଡ଼ା, ଉଡ଼ା ନା। ଉଡ଼ାଲା ନା ଯୋଏ। ନେଇ ଯେ ନା ହୋ, ନେଇ ଯେ ନା। ନେଇ ଯେ ନା। ଇଟା ବେକାର, କାଇଁ ଯିବା? ଦାଦା ଗୋ, ହେ ବାଟ ପୁରା। ଧୁକା ଧୁକି ଚାଲୁଥିଲେ ଉଡ଼ତା। ମୁଡ଼ା ପଡ଼ସି ଗୋ। ଖେଲ ଦେଖି। ଅଂଶୀ, ଏଇଠି ଧରେ ଦିଅ। ଏ, ମତେ ବି ଗୁଟେ ଅଧେ ରଖିଦିଥ, ମୋର ସବୁ ଚିର୍ ଚିର୍ ସାରା ନାଇଁ। ସିଆଡ଼େ, ଏ ନନି। କାଁ ହଉଛୁ ରେ? ଘୁଚ ରେ। Diwali to all my Facebook, YouTube, Insta ସମସ୍ତଙ୍କେ, ଫ୍ୟାମିଲି ମେମ୍ବର୍ସକେ। ଏଇଟା ମୁଇଁ ଯାଉଛେଁ ପ୍ରସାଦ ବାଟି। ଏବେ ଜଷ୍ଟ ଆମେ ମାନେ ବମ୍ ବୁମା ଫଟେଇକରି ଆସ୍ନୁ, ତ ଯାଏସିଁ ପ୍ରସାଦ ବାଟି ଦେମି, ତାପରେ ଆମେ ଖାଏମା। ଏନ୍ଜୟ କର୍ମା। ହ୍ୟାପି ଦିୱାଲି ଫେର୍ ଥରେ। ୟା, ୟା। ବହୁତ ହି ମସ୍ତ ଲାଗଲା ମତେ। ଏ ମୁଇଁ ଯାଉଛୁଁ ଇଟା ପ୍ରସାଦ ବାଟି। ଦୀପାବଲି ସରିଗଲା, ତ ସମସ୍ତଙ୍କୁ ଫେର୍ ଥରେ ହ୍ୟାପି ଦୀପାବଲି। ପ୍ରସାଦ ଭାଗ କରିଦେନି। ଏ ଅଂଶୀ, ଡ୍ରେସ୍ ଖୋଲି, ଏ ଯା, ତୁଇ ବି ଡ୍ରେସ୍ ଖୋଲି ଦେ, ଯା। ନି ଛଡ଼ା। ହ୍ୟାପି ଦିୱାଲି ବୋଲବି। Happy Diwali, guys. ଏ ଡ୍ରେସ୍ ପାଲ୍ଟି ଦେନା। Happy Deepavali, bye bye.